କାଲି ମୁଇଁ ବ୍ୟାଙ୍କ ଆସଲା ବେଲେ ଜଣେକେ ଭେଟଲି, ସେ ମତେ କହେଲେ ଯେ ସାର୍, ମୁଇଁ ଯେତେ ବି ପଇସା କମଉଛେଁ, ମାସର ଶେଷରେ ମୁଇଁ କିଛି ବଞ୍ଚେଇ ନି ପାରବାର୍, ଜିରୋ ହେଇଯାଉଛି। ତ ମତେ କିଛି ଆଇଡିଆ ଦଉନ୍ ଯେନ୍ଟା ମୁଇଁ ସେଭ୍ କରିପାରମି ବୋଲି କହେଲେ। ତ ଏଜ୍ ଏ ବ୍ୟାଙ୍କର ମୁଇଁ ତାଙ୍କୁ କାଣା କହେଲି, ମୁଇଁ ଯେନ୍ଟା ପଢିଛେଁ ରିଚେଷ୍ଟ ମ୍ୟାନ୍ ଇନ୍ ବେବିଲୋନ୍, ବହୁତ ସୁନ୍ଦର ବହିଟେ, ସେନୁ ମୁଇଁ ଗୁଟେ ଆଇଡିଆଟେ ଦେଲି ତାଙ୍କୁ ଯେ ଯେନ୍ତା ତାକର୍ ନିକେ ପଇସା ଆଉଛେ, ଦରମା ହେଲା କି କେନ୍ସି ବି ପ୍ରକାର ଇନକମ୍ ଯେନ୍ତା ଆସଲା, ଆସୁନ୍ ସାର୍, ତାର 10% କେ ଆପଣ ସାଇଡ୍ କରି ଇନଭେଷ୍ଟ କରି ନେଉଛନ୍। ତାକେ କହେଲି, ଆପଣ 10% ଇନଭେଷ୍ଟ କରିନଉନ୍, ରେଷ୍ଟ 90% ଯେନ୍ଟା ରହେଲା, ସେନେ ଆପଣଙ୍କର ବିଲ୍ ହେଲା, କେନ୍ସି ପ୍ରକାର EMI ହେଲା, କେନ୍ସି ପ୍ରକାର ଖର୍ଚ୍ଚା ହେଲା, ସେ 90% ମ୍ୟାନେଜ କରବେ। ବାକି ଯେନ୍ 10% କେ ଆପଣ ଲଙ୍ଗ ଟର୍ମ ଲାଗି ଇନଭେଷ୍ଟ କରିଦେବେ, ତାହାକେ ଗୁଟେ ଲମ୍ବା ପିରିୟଡ ଲାଗି ଆପଣ ଇନଭେଷ୍ଟ କରିଦେବେ। ତାର ପରେ ଦେଖବେ, ଆଜ୍ ନୁ 10 ବରଷ, 15 ବରଷ ପରେ ଦେଖବେ ଯେ ସେ ଯେନ୍ 10% ଆମାଉଣ୍ଟଟା ଗୁଟେ ବଡ଼ କର୍ପସ ଆକାରେ ହେଇଯାଇଥିବା। ଇଟା ଛୋଟ ଛୋଟ ଜିନିଷ ହେ, ଜାନିଛନ୍ ସମସ୍ତେ, ହେଲେ କରସନ୍ ବହୁତ କମ୍ ଲୋକ୍। ନର୍ମାଲି କାଣା ହେସି, ଆମେ ମାନେ କାଣା ପହେଲା ଖର୍ଚ୍ଚା କର୍ମା, ତାର ପରେ ସେଭିଂ କର୍ମା। ଆକ୍ଚୁଆଲ ରେ ଉଲ୍ଟିଆ ହେବାର କଥା। ଆପଣକେ ଯଦି ଟିକେ ପଇସା ରଖବାର ଅଛେ, ପହେଲା ଆପଣ ସାଇଡ୍ କରିଦଉନ୍, 10% ପଇସାକେ ଇନଭେଷ୍ଟ କରିନୁ, ତାର ପରେ ଯେନ୍ଟା ବଞ୍ଚୁଛେ ସେନେ ଖର୍ଚ୍ଚା ଚଲଉନ୍। ତ ଇ ଜିନିଷଟା ମୁଇଁ ଯେତେବେଲେ କହେଲି ସେ ଆଜ୍ଞା ମତେ ବୋଇଲେ, "ବାପରେ, ଏତ୍କି ବଢ଼ିଆ ଜିନିଷଟେ ମୁଇଁ ନି ଜାନିଥାଇ ଆଜ୍ଞା, ଜାନବାଟା ତ ଜାନିଥିଲି, କିନ୍ତୁ ଏନ୍ତା ହେସି ବୋଲି ମୁଇଁ ନି ଜାନିଥାଇ।" ତ ମୁଇଁ ବି ଆପଣକେ ସେୟାର କଲି ଯେନ୍ଟା ବୁକ୍ ରୁ ମୁଇଁ ପଢିଛେଁ। ତ ଆପଣ ବି ଆପଣଙ୍କର ଲାଇଫରେ ଇମ୍ପ୍ଲିମେଣ୍ଟ କରୁନ୍, ଆଉ ଦୁଇ ପଇସା ରଖୁନ୍, ଯେନ୍ଟା କାଏଲ୍କା ଆପଣଙ୍କର ଛୁଆ ପିଲାକେ କି ଆପଣଙ୍କର ଫ୍ୟୁଚରକେ କାମରେ ଆସବା। ଭିଡିଓ ଯଦି ଭଲ୍ ଲାଗିଛେ, ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ କରୁନ୍।